ସୁମନ, ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଇ ଚ୍ୟାନେଲ ସୁମନ ଫୁଡ୍ ଷ୍ଟେସନ ଥି। ନୂଆ ବରଷର ସମସ୍ତଙ୍କୁ ଗୁରଦୁଟେ ଶୁଭେଚ୍ଛା ଓ ଶୁଭକାମନା। Wish you all a very happy new year. ନୂଆ ବରଷ ଦିନ ପ୍ରାୟ ସବକର ଘରେ କିଛି ନା କିଛି ବହୁତ ସ୍ପେଶାଲ ଜିନିଷ ବନସି। ଆମର୍ ଘରେ କାଣା ବନିଥିଲା, ଚାଲୁନ୍ ମୁଇଁ ଆପଣଙ୍କୁ ଦେଖାମି। ଅଟାର ପକୁଡ଼ି, ଯେନ୍ଟା କି ବହୁତ ସହଜେ ଆପଣ ବନେଇ ପାରବେ, ବହୁତ ଇଜିଲି ଇଟା ଡାଇଜେଷ୍ଟ ବି ହେଇଯାଏସି। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ରେସିପିକେ। ରେସିପିକେ ଦେଖୁନ୍ ଏଣ୍ଡ ତକ୍, ଯଦି ଭଲ୍ ଲାଗୁଛେ ବେଲେ ଲାଇକ୍, ସେୟାର କରବାର୍ ଲାଗି ନାଇଁ ଭୁଲବେ। ମୋର୍ ଚ୍ୟାନେଲକେ ଯଦି ସବସ୍କ୍ରାଇବ୍ ନାଇଁ କରନ୍, ମୋର୍ ରେସିପି ଯଦି ଭଲ୍ ଲାଗୁଛେ ବେଲେ ସବସ୍କ୍ରାଇବ୍ କରିକିରି ସାଇଡ୍‌ର ଘଣ୍ଟି ଚିହ୍ନଟା ଦବେଇ ଦେବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ରେସିପି। ଅଟାର ପକୁଡ଼ି ବନାବାର୍ ଲାଗି ମୁଇଁ ଇନୁ ପହେଲା 2 କପ୍ ଅଟା ମେଜରମେଣ୍ଟ ହିସାବରେ, ଦୁଇଟା କପ୍‌ର ମେଜରମେଣ୍ଟ ହିସାବରେ ନେଇଛେଁ, ଆପଣ ଜହ କି କମ୍ କରିପାରବେ। ମୋର୍ ଟେଷ୍ଟ ହିସାବ ଥି 1 ଚାମଚ ଇନୁ ମୁଇଁ ନୁନ୍ ପକଉଛେଁ। ଆଉ ଇନୁ ସੌଁଫ ଟିକେ, ପାନ୍ ମୁହୁରି ଅଧା ଚାମଚ ଖଣ୍ଡେ ମୁଇଁ ପକେଇ ଦଉଛେଁ। ଗୋଟେ ପିଞ୍ଚ ସୋଡ଼ା ପକାମି, ଖାଇବାର୍ ସୋଡ଼ା। ଆଉ ପିଆଜ ଗୁଟେକେ ଚୁନ୍ ଚୁନ୍ କିନା କାଟି ଦେଇଥିଲି ପହେଲାନୁ, ହେତାକେ ଇନୁ ପକଉଛେଁ। ହାଫ୍ କପ୍ ସ୍ପ୍ରିଙ୍ଗ ଅନିଅନ୍ ପକେଇ ଦଉଛେଁ, ପିଆଜ ଶାଗ। ଆଉ ଇନୁ ଟିକେ ବାଗି ଧନିଆ ପତର କାଟି ଦେଇଥିଲି, ହେତାକେ ଇନୁ ପକଉଛେଁ। କଞ୍ଚା ମିର୍ଚା ଦୁଇଟା କାଟିଥିଲି, ହେତାକେ ପକଉଛେଁ। ଯଦି ଛୁଆମାନେ ଖାଇବେ ବେଲେ କଞ୍ଚା ମିର୍ଚାକେ ସ୍କିପ୍ କରିପାରବେ। ତେଲ୍ ଇନୁ ରିଫାଇନ୍ ତେଲ୍ ମୁଇଁ 2 ଚାମଚ ପକେଇ ଦଉଛେଁ, ଭଲ୍ କ୍ରିସ୍ପି ହେବା ପକୁଡ଼ି। ଇ ସବୁକେ ଭଲସେ ମିଶେଇ ଦେମା। ମୁଇଁ ଇନୁ ସବୁ ମୋର୍ ମେଜରମେଣ୍ଟ ହିସାବରେ ନେଇଛେଁ, ଆପଣ କମ୍ କି ବେଶୀ କରିପାରବେ। ଥରେ ଇ ହିସାବ ଥି ପକୁଡ଼ି ବନେଇକିରି ଦେଖିବେ, ବହୁତ ଟେଷ୍ଟି ଲାଗ୍ସି। ଥରେ ବନାଲେ ସବୁବେଲେ ବନାବାର୍ ଲାଗି ଇଚ୍ଛା ହେବା। ଦେଖୁନ୍, ମୁଇଁ ସବୁକେ ମିଶେଇ ଦେଲିନ। ଇହାଦେ ଏଥି ପାନି ମିଶେଇକିରି ଗୁଟେ ଭଲ୍ ଟେକ୍ସଚର ଗୁଟେ ରେଡ଼ି କରିଦେମା ଇତାର୍। ପକୁଡ଼ି ବନାଲେ ଯେନ୍ତା ପାନି ଦେଇକିରି ଯେତ୍କି ଥିକ୍ କରସନ୍, ହେ ହିସାବରେ ପାନି ପକାବେ ଏଥି। ଦେଖୁନ୍, ଏଥି ମୁଇଁ ପାନି ପକେଇକିରି ତାର୍ ଗୁଟେ ଭଲ୍ ଟେକ୍ସଚର ବନେଇଦେଲିନ। ପକୁଡ଼ି ବନାଲେ ଯେନ୍ତା ରଖସନ୍, ଯେତ୍କି ଥିକ୍ କରସନ୍, ହେତ୍କି ରଖବେ, ହେ ହିସାବ ଥି ପାନି ଦେବେ ଏଥି। ଦେଖୁନ୍, ମୋର୍ ବେଟର ପୁରା ରେଡ଼ି ଅଛେ ପକୁଡ଼ି ବନାବାର୍ ଲାଗି। ଇହାଦେ ଆମେ ପକୁଡ଼ି ବନାବାରଟା ଷ୍ଟାର୍ଟ କର୍ମା। ମୁଇଁ ଇନୁ ପହେଲାନୁ ତେଲ୍ ଗରମ କରିକିରି ଗୁଟେ କଢ଼େଇ ଥି ରଖିଥିଲି। ତେଲ୍ ଗରମ ହେଲା ପରେ ଟିକେ ଟିକେ କରି ବେଟର ନେଇକିରି ଏଥି ପକାମା। ମୁଇଁ ଦେଖୁନ୍, ଇ ସାଇଜର ପକୁଡ଼ି ବନେଇଛେଁ। ଆପଣ ଯଦି ଚାହେଁବେ ବେଲେ ଆଉ ଛୋଟ୍ କି ଆଉ ବଡ଼୍ କରିପାରବେ। ସବୁ ବେଟରକେ ଏନ୍ତା କରି ପକେଇଦେମା, ପକୁଡ଼ି ଛାନି ନେମା। ଗ୍ୟାସର ଫ୍ଲେମ୍‌କେ ମିଡ଼ିୟମ୍ ଥି ରଖବେ। ଟିକେ ଇତାର କଲର୍ ଗୋଲ୍ଡେନ୍ ହେବାର୍ ତକ୍ ଆମେ ଇତାକେ ଛାନମା। ମଝି ମଝି ଥି ଇତାକେ ଉଲଟ ପାଲଟ କରୁଥିବେ। ଦେଖୁନ୍, ଇତାର କଲର୍‌ରେ ବହୁତ ଚେଞ୍ଜ ଆସିଗଲାନ, ଗୋଲ୍ଡେନ୍ କଲର୍‌ର ହେଇଗଲାନ, ପକୁଡ଼ି ଭଲସେ ହେଇଗଲାନ ଆମର୍। ତ ଇହାଦେ ଆମେ ଇତାକେ କଢ଼େଇନୁ କାଢ଼ିଦେମା। ପକୁଡ଼ିକେ କାଢ଼ିକିରି ଗୁଟେ ଟିସୁ ପେପରରେ ରଖବେ, ଯେନ୍ତା କି ସବୁ ତେଲ୍ ଯେନ୍ଟା ବି ବଞ୍ଚିଥିବା ସୋକ୍ କରିଯିବା। ଦେଖୁନ୍, ପକୁଡ଼ିର କଲର୍ ବି ମସ୍ତ ଆସିଛେ। ବାକି ଯେତ୍କି ବେଟର ବଞ୍ଚିଛେ, ସବୁଥିରେ ଆମେ ହେନ୍ତା କରି ପକୁଡ଼ି ବନେଇଦେମା, ଛୋଟ୍ ଛୋଟ୍ କରି ପକେଇକିରି ଇଥି। ଯଦି କିଏ ସଡନ୍ ଘରକେ କୁନୁଆ ଆଇଲେ ବେଲେ ସଡନ୍ ଆପଣ ଇ ରେସିପିକେ ବନେଇ ପାରବେ। ବହୁତ ଇଜିଲି ବନି ଯାଏସି, ବହୁତ ଜଲ୍ଦି, ଆଉ ଡାଇଜେଷ୍ଟ ବି ବହୁତ ଭଲ୍ ହେସି, ଇଟା ବେଶୀ ହେଭି ବି ନାଇଁ ହୁଏ। ତ ଇ ରେସିପିକେ ଯେନ୍ତା ହେଲେ ଥରେ ଟ୍ରାଏ କରିକିରି ଦେଖବେ, ବହୁତ ବଢ଼ିଆ ଲାଗ୍ସି ଖାଇବାର୍ ଲାଗି। ଆପଣ ଇତାକେ ବ୍ରେକଫାଷ୍ଟ ହଉ କି ସ୍ନାକ୍ସ ହଉ ବନେଇକିରି ଖାଇ ପାରବେ, ବହୁତ ହି ଇଜିଲି ବନି ଯାଏସି। ଚାହା ଥି ହଉ କି ସସ୍‌ରେ ହଉ କି ଚଟନୀରେ ହଉ ଖାଇ ପାରବେ, ଲେକିନ୍ ଖାଲିଟା ବି ବହୁତ ଟେଷ୍ଟି ଲାଗ୍ସି। ଦେଖୁନ୍, ମୁଇଁ ଗୁଟେ ଖୁଲିକିରି ଦେଖେଇ ଦଉଛେଁ, ବହୁତ ବଢ଼ିଆ ଲାଗ୍ସି ଇ ରେସିପି। ତ ଥରେ ବନଉନ୍ ଇ ରେସିପିକେ ଯେନ୍ତା ହେଲେ ଆଉ ମତେ ବତଉନ୍ କେନ୍ତା ଲାଗଲା ଅଟା ପକୁଡ଼ିର ରେସିପି। ତ ଇ ଭିଡ଼ିଓକେ ଇନୁ ରଖୁଛେଁ, ଫିର୍ ଭେଟମା ଆଉ ଗୁଟେ ନୂଆ ରେସିପି ସାଙ୍ଗେ।